Hello all of you. ଆଜିର୍ ବିଶ୍ୱକର୍ମା ପୂଜା, ବିଶ୍ୱକର୍ମା ପୂଜା ଉପଲକ୍ଷେ ଆଜି ଆମେ ଘରେ କାଣା କାଣା ବିଶ୍ୱକର୍ମା ପୂଜା କର୍ମା, ସେଟା ଦେଖମା ଆସୁନ୍ ଇ ଭ୍ଲଗ୍‌ରେ। ଆମର୍ ଗାଁର ଭିଉ କିଛି ଏନ୍ତା ଥିଲା। କାଲି ବହୁତ ଜୋର ବର୍ଷା ହେଲା ନା। ଗଧା ପଧା ସରିଗଲା, ବର୍ତ୍ତମାନ ନିନି କାଣା କରୁଛନ୍? ଆମର୍ ନିନି ଇଏ। ହାଏ ନୁନୁ, ହାଏ କରିଦେ, ହାଏ ଏଭ୍ରିୱାନ୍ ବୋଲିଦେ। ବଡ଼ ହେଲେ କହେମି ବୋଲଛୁ। ତାର୍ ସାଙ୍ଗେ ଟାଇମ୍ ବି ଦେଖି ପାରୁଥିବେ, 2ଟା ପାଖାପାଖି, 1:30, ସରି, 1:10। ପୂଜା ସାମାନ ବାହାର କରିକିରି ଯିବା ଏବେ। नड़िया तीनटा के साथ मैं चला फूल, ये मंदार का फूल, जागर। ଫାଇନାଲି ପୂଜା ଷ୍ଟାର୍ଟ ହେଇଗଲା। ଚନ୍ଦନ ଫୁଲ୍ ଫୁଲା ଚଢ଼େଇ କରି ସବୁ ଗାଡ଼ିକେ, ଛୋଟ ଗାଡ଼ି, ବଡ଼ ଗାଡ଼ି, ମଝିଆ ଗାଡ଼ି, ସବୁ ଗାଡ଼ିକେ ଦେଇକରି ମୁଡ଼ିଆ ମୁଡ଼ିଟେ ମାରିକରି ବାସ୍ ବିଶ୍ୱକର୍ମା ବାବାକେ ପପିଟେ ବି ଦେଇଦେମା, ମାଲାଟେ ବି ଚଢ଼େଇ ଦେଇକରି ଗାଡ଼ିଟେ ମାଲାଟେ ପିନ୍ଧି ପିନ୍ଧାଲା ଯେନ୍ତା ହେଲେ ଭଲ୍ ନାଇଁ ଦିଶେ। ହେନ୍ତା। ତ ଚାଲ, ଫେର୍ ଛିଟ୍ଟେ ଅନା ହେଇଥିଲା ବୋଲେ ଛିଟ୍କେ ବି ଗୁଟେ ଗାଡ଼ିରେ ବାନ୍ଧି ଦେଇକରି ବାସ୍ ପୂଜା ଖତମ୍। ଫେର୍ ଆଉ ଗୁଟେ ଗାଡ଼ି ଅଛେ, ଫେର୍ ସେ ଗାଡ଼ିକେ ଯିମା। ଭିଡ଼ିଓକେ ଦେଖୁନ୍ ଲାଷ୍ଟ ତକ୍। ଆଉ ଗୁଟେ ଗାଡ଼ି ମାନେ ସେଟା ବି ପୂଜା କରବାର୍ ଅଛେ, ଫେର୍ ସେଟା ବି ଯିମା। ବିଶ୍ୱକର୍ମା ଉପରକେ ନଡ଼ିଆ ପାନି ଟିକେ ବି ଚଢ଼େଇ ଦେବାର୍‌କେ ପଡ଼ଲା। ଆଜି ତ ବିଶ୍ୱକର୍ମା ପୁରା ଖୁସ୍। ତାପରେ ଆମର୍ ମୋଟରରେ ବି ଟିକେ ଚନ୍ଦନ ଟିକେ ମଖେଇ ଦେମା, କାଏଁ ହେଲେ ତାର୍ ମନ୍ ଦୁଖ୍ ହେବା। मोटर के साथ साथ ये जो लाइन है, उससे भी इसके ऊपर चौल डाल देना है। चलो देखते हैं नेक्स्ट क्लिप में। ଓହୋ, ଆମର୍ ସନ୍ ଇଆଡ଼େ କରିଦେମା। ତାର୍ ବାଦ କାଣା ଗୋଟେ। ପାଏନ୍ ବର୍ଷିଛେ କେନ୍? କେନ୍ତା ହେଇଛେ କାକା? ଦୁହା ହେଲା ଆଜି। ହଁ। ଇନକେ ଧର। ସରି, ଦନା ନି ଥାଇ, ଇଥିରେ ଆନି ପକେଇଛେଁ। ହଁ। ହଁ, କାଣା କରୁଛି? ଶିବା ଦେଖୁନ୍, କ୍ୟାମେରାକେ ଧରିଛେ, ହଁ, ହଁ କରୁଛି। କହନୁ ହେନ୍ତା ବୋଲେ ମୁଇଁ କାଁ କାଁ କରୁଛେଁ। କାଁ କାଁ କରୁଛ? କହେବୁ, ତୁଇ କହେବୁ ବୋଲେ ମାନେ, କାଁ କରୁଛ? କେଁ ବୋଲବେ ତତେ, ନିଜେ ଦେଖୁଥିବେ। ହଁ। ବାବୁଟା ପଛରେ, ହଁ, ତୁଇ ଦେଖା କର, ଇଆଡ଼େ ଦେଖ, ମତେ ନି ହଲା। ହଁ। ନି ହଲା। ଜଲବା କି ନି ଆନ କହ ତ? ଜଲବା, ଜଲଲା, ବେଶ ଜଲବା ଯେ। ହଁ, ହେନ୍ତା ଦେଖା ତିନ୍। ଏ ବୋଲ, ତୋର୍ ଗାଡ଼ି ଚୁପଚାପ ହେଇଯାଇଛେ, ଅଜିତ କାକା। ତୋର୍ ଗାଡ଼ି ପୁରା ଚୁପଚାପ ହେଇଯାଇଛେ। ଚୁପଚାପ ହେଇଯାଇଛେ? ହଁ। ଆଜି ପୂଜା କର୍ମା କି ନି, ପୂଜା କରୁଛେ କି ନି ବୋ? ହଁ, ଇଟା ମାଲାମାଲ ହେଇ ଯାଇ ଗାଡ଼ି। ବିଶ୍ୱକର୍ମା ଭଲ୍ ସେ ନ ସବୁ ଖାଲି ଚଲି। କେଁ ବୋଲଛୁ? ମୋର୍ ନଡ଼ିଆ ପିଟି ଦେମା, ପୂଜା କରମା। ହଁ। ପଲେଇ ଯାଉଛେ ଏଟା। ଜରି। ଆସୁନ୍ ନଡ଼ିଆ ପିଟମା, ଦେଖିବେ କେନ୍ତା କରସନ୍। ଏ ବିଶ୍ୱକର୍ମା। ବର୍ତ୍ତମାନ ପୂଜା ସରିଗଲା। ବର୍ତ୍ତମାନ ପୂଜା ସରିଗଲା ଇଟା। ହଁ, କହିଦେ ଶିବା କାଣା କହବା, କାଣା ହେଲା କହ। ଏ ଘରକେ ଯିମୁ ନ ଇହାଦେ। ହଁ, ତାପରେ ପ୍ରସାଦ ବନାମୁ। ତାପରେ ପ୍ରସାଦ ବନାମୁ। ଠିକ୍ ଅଛି। କହ। ଅଜିତ କାକା। ହଁ। ମତେ କିନି ମାନେ ଜୁହାର ନି କରିଦେ। ନି କରି? ଚାଲ୍, ଇହାନ କରିବୁ ଯା, କେନ? ଏ ବିସ୍କୁଟ।